ଚ୍ୟାଲେଞ୍ଜ କରମି, ଯଦି ପିଲା ଜାଣା ଦେଲେ ବି ନାଇଁ ଭୁରିଥିବାର, ଏଡ଼କି ଛୁଆ ଯଦି ବଦମାସି କରୁଛେ, କଲର ଟିଭି ରିମୋଟ, ମୋବାଇଲ ଦେଲେ ବି ନାଇଁ ଭୁରିଥିବାର, ଗୁଟେ କଥା କହବ, ସିଓର ଭୁରିଥିବା। କାଁ ବୋଲବ? ଆମର ବାବୁ ଯେନ୍କେ ବରାତ ଯିବା, ସଭେ ପେଟେ ଲେଖା ମଦ ପିଇମୁ, ଆରେ ପୁତାକେ ଡିସ୍କୋ ନାଚମୁ ବୋଇଲେ ଛୁଆ ତୁମ ପର। ସେ ବିହାର ଶବ୍ଦର ହେତ୍କି ତାକତ ଅଛେ। ସେ ଛୁଆ ବି ଜାନୁଛେ। ଯଦି ନୁନି ଛୁଆ ସେ ଯଦି ନାଇଁ ଭୁରିଥିବାର, ତାହାକେ କାଁ ବୋଲବ? ଆମର ନୁନି ଯେତେବେଲେ ଖଟି ଯିବା, ଘର କୁଟୁମ୍ବ ଯାଇକି ମାରି ହେଇ ହେଇ କାନ୍ଦମୁ ବୋଇଲେ ସେ ଛୁଆ ତୁମ ପରବା। ତ ମୁଇଁ ଇନୁ କହବାର୍କେ ଚାହେମି, ଇହାଦେ କିହେ ଆମେ ମା ବୁଆକେ ସାଙ୍ଗେ ରଖବାର୍ ନାଇଁ ଚାହବାର୍, ଶାଶ ଶ୍ୱଶୁରକେ କିହେ ସାଙ୍ଗେ ରଖବାର୍ ନାଇଁ ଚାହବାର୍। ଆମର ଘରର କଥା ମୁଇଁ କହବାର୍କେ ଚାହେମି, ଆମର ଛୁଆର ମା ଦିନେ ବଏଲା, ଗଞ୍ଜ ଗୁଟେ ଘିନିଛେଁ ଗୋ ବଏଲା। ଗଞ୍ଜ ଘିନିଛୁ, କେତେ ପଇସା? ପଇସା କେନୁ ଲାଗୁଛେ ଯେ ବଏଲା। ବା ବିନ୍ ପଇସା କେନୁ ତତେ ଗଞ୍ଜ ଦେଲା? ନାଇଁ, ସେ ବାଲ୍ ଦେଇ ନେଲା ପରେ ଗଞ୍ଜ ଦଉଛେ। ସେ ବାଲ୍ କାଁ ବାଲ୍? ନାଇଁ, ରାପି ହେଲା ବେଲକେ ଯେନ୍ ଝଡ଼ିଥିସି, ସେଟା ଦେଇ ନେଲେ ଗଞ୍ଜଟେ ଦେଇଛେ। ଦେଖମା କେନ୍ତା ଗଞ୍ଜ ଆଇଛେ ବଏଲି। ଗଞ୍ଜ ଦେଖଲି ଏଡ଼କି ଟିକେ। ଚାହା କବେ ବଲବୁ। ଏଡ଼କି ଗଞ୍ଜ ବିଟା ଥିସି, ମୁଇଁ ପହଲା ଦେଖଲି। ଗଞ୍ଜ ବୋଇଲେ କମ ସେ କମ 8-9 ମାନ୍ ଚଉଲ୍ ଫୁଟୁଥିବାର କଥା, ସେଟା ପରେ ଗଞ୍ଜ ଏ। ଇହାଦେ ମାର୍ବଲ ଲଗେଇକରି ଯେନ୍ ମାନେ ଇଟା ଆମର କିଚେନ୍ ରୁମ୍ ମାନେ ବୋଲଛନ୍, ସେମାନେ ବି ବୋଲସନ୍, ଏ ବହେନ, ଇଟା ଆମର ହେଡ଼ସାଲ ଏ। ହେଡ଼ସାଲ କାଏଁ ବୋଲୁଛୁ? ଗଞ୍ଜସାଲ ବଲ। ହାଁଡ଼ି ପାତଲି ତ କିଛି ନାଇଁ ସେନୁ, ହେଡ଼ସାଲଟେ ବୋଲବେ ସେଟାକେ ଖାଲି କହବା। ଗଞ୍ଜସାଲ କାଇଁ ନାଇଁ ବଲବାର? ତ ମୁଇଁ ସେନୁ ଗୁଟେ ରିସର୍ଚ୍ଚ କଲି, ଏଡ଼କି ଛୋଟ ଗଞ୍ଜ ଯେନ୍ କମ୍ପାନୀ ତିଆର କରିଛେ, ଚଲବା ବୋଲିକରି ମାର୍କେଟରେ ବଫୁଟେ କରିଛେ ବୋଲିକରି ତିଆର କରିଛେ। ତ କାଁ କରି ସେ ତିଆର କରିଛେ? ନାଇଁ, ସେଥିରେ କାରଣ ଅଛେ। କାଣା? ଯେନ୍ ଘରକେ ଦେଖବୁ, ମାଇଝିରେ ମନୁଷଟେ ଛୁଆଟେ, ମାଇଝିରେ ମନୁଷଟେ ଛୁଆଟେ, ମାଇଝିରେ ମନୁଷଟେ ଛୁଆଟେ, ହେଡ଼କେ ଗଞ୍ଜଟା କାଁ ହେଇଯାଉଛେ? କାଁ କରି ସେ ଛୁଆ ମ୍ୟାଗି ଖାଇନବା, ସେ ବୁଆ ସେ ରୁଟି ଦି ପଟ ଖାଇବା, ସେ ରାତି ଭାତ ରାନ୍ଧିବ, ସେ ମନୁଷ ଖାଇବା। ତ ସେଥିର୍ ଲାଗି ସେ ଗଞ୍ଜ ମାର୍କେଟରେ ଚଲୁଛେ। ତ ମୁଇଁ ଆଇମି ସିଧା କବିତାକେ ଯେ ଇହାଦେର ଛୁଆ ଆମର ବହେନଟାକେ, ଝିଟେ କି ଭାଞ୍ଜିଟେ ଇଞ୍ଜିନିୟରଟାକେ ବିହା ହେଇକରି ବାଙ୍ଗାଲୋର କି ଦିଲ୍ଲୀ କି ପୁନେନୁ ହାଇଦ୍ରାବାଦନୁ ଯେନ୍ ରହବା, ତାର ଛୁଆକେ କିଏ ଭୁରଥାବା? ନିଜେ ଭୁରଥାବା। ତ ମୁଇଁ ଇନୁ କହବାର୍କେ ଚାହେମି, ମୁଇଁ ସେ ଛୁଆକେ ଭୁରଥାବା ଲାଗି କି କବିତା ଲେଖି ନିଜେ ଜହ୍ନ ମାମୁଁ, ଯେନେ ବନେ ଲାଗବା ତାଲି ନହେଲେ ଗାଲି ହେ। ଏଟା ମୁଇଁ ପଠେଇଛେଁ, ତାଲି ହଉ କି ଗାଲି ହଉ, ନାନୀ ବହେନ ମାନେ ଅଛନ୍, ହୁଲୁଲି ଦେଲେ ବି ଭଲ୍ ହେ। ଆରେ ତାଲି ହଉ କି ଗାଲି ହଉ କି ହୁଲୁଲି ହଉ, ମୋର୍ ଲାଗି ସେଟା ଫେୟାର ଆଣ୍ଡ ଲଭଲି ହେ, ଗଜବନ ମାଲି ହେ, ଗଜବନ ମାଲି ହେ। ତ ଇହାଦେ କବିତା ଜହ୍ନ ମାମୁଁ। ଆରେ ଆରେ ଜହ୍ନ ମାମୁଁ, ସରଗର ଶଶୀ, ଆମର ବଣ୍ଟିର୍ ବିହା ଦିନେ ଆସିଯିବୁ ଖସି। ଆମେ ପଟେଇ ବୋଲି ଦାମରି କାଁ କରମୁ ରେ ଜହ୍ନ ମାମୁଁ? ତୁଇ ତ ଇଣ୍ଡିଆର ଜହ୍ନ ମାମୁଁ ଖାଲି ନୁହେସୁ, ଚୀନ, ଫ୍ରାନ୍ସ, ରୁଷ, ଆମେରିକା ସବୁନିର ଜହ୍ନ ମାମୁଁ ହଉ। ବଏଲେ ତୁଇ ଜାଣା ମାଗଲେ ସେଟା ଆନବୁ। ତୁଇ ଯଦି ନଡ଼ିଆର କୁରା ଆନି ପାରୁଛୁ, ପଟେଇ ବୋଲି ଦାମରି ଆନି ପାରୁଛୁ, ଜାଣା ମାଗଲେ ଆନବୁ। ଆମକୁ କାଣା ଦରକାର? ଆମର ବଣ୍ଟିର ବିହାକେ ତୁଇ ଯଦି ପାରବୁ ରେ ଜହ୍ନ ମାମୁଁ, 25-30 ପଟ ମେଲଛା ଆନଲେ ସିନେ ଶିକାର ଭଞ୍ଜି କରମୁ। 25-30 ପଟ ମେଲଛା ଆନିଥିବୁ ତୁଇ, ସାଦା ଭୁଜି ଭାତି ଲୁକ ମନକେ ଆସୁ ନାଇଁ। ଇ ଲୋକ ଯଦି ଇ ଲୋକର ପିଲାକେ ପଠାବୁ, ଯା ହରିଲାଲ ଘରେ ଆମର ବିହାଘର ବେଲକେ 1000 ଟଙ୍କା ଦେଇଥିଲେ ରେ ବାବୁ, ଇହାଦେ 1000 ଟଙ୍କା ନେ, ଆର୍ ସେ କାର୍ଡଟାକେ ଭରି କରି ଯଦି ଦେବୁ, ସେ ଛୁଆ ଯାଇକରି ପଚରି ନେବା ହରିଲାଲ ଘରର ବାଟେ, ଟାୟାର କି ଟ୍ୟୁବ୍? ବଏଲେ କାଣା ସେଟା? ଟାୟାର ବଏଲେ ଖସି ଆର୍ ଟ୍ୟୁବ୍ ବଏଲେ ବୋଲେରୋ ଏ। କେନ୍ଟା କରିଛନ୍? ନାଇଁ, ଇଟା ମାନେ ନାଇଁ କରି, କାଣା କରିଛନ୍? ପନିର ଏ। ବଏଲେ ମଇଲା ତଲେ, ମଇଲା ତଲ ଥି 1000 ଦେଇନେ ହଏ। ସେ ଛୁଆ କାର୍ଡକେ ଚିରି ନେବା, 900 ଟଙ୍କା ପକେଟ ଥି ଭରି ନେବା, 1000 ଟଙ୍କା ସେଠି ଚୁପକେ ନିକରି, ବର ପିଲାକେ ଧରି ନେଇକରି ପେଟେ ଖାଇକରି ପଲେଇ ଯାଉଛି। ତ ସେଟା ହଉଛେ ଇହାଦେର ଜମାନା ଥି। ତ ମୁଇଁ ଇନୁ କହବାର୍କେ ଚାହେମି, ଦେଶୀ ବିଦେଶୀ ମଦ ଯେ ଆନିଥିବୁ ସାଙ୍ଗେ, ପାନି ମାଗଲେ ମଦ ଦେମା, ପିବେ କେଡ଼େ ରଙ୍ଗେ। ପାଏନ୍ ଟିକେ ଆନ ତ ବଏଲେ ପାଏନ୍ କାଁ କରବୁ ରେ ପିଲା? ରମ୍ ପିବୁ କି ହୁସ୍କି ପିବୁ କି ବିୟର ପିବୁ କି ଗୁଡ଼ା ପିବୁ ଯେ କହ, ଯେନ୍ଟା ବଏଲେ ସେଟା ଆମେ ରୋକି ନେମୁ। ଯେନ୍ ମାନେ ଝୁରି ଶିକାର ନାଇଁ ଖାନ୍ ଆଜ୍ଞା, ସେମାନଙ୍କୁ ମୋର୍ କୋଟି କୋଟି ଜୁହାର। ଶିକାର ଭାନସ୍କେ ନାଇଁ ଯିବେ, ସେ ତାକର୍ ଇଜ୍ଜତ ନାଇଁ ଥାଏ। ମୁଇଁ ଗୁଟେ ଭାନସ୍ର କଥା, ଶୁନଲା କଥାଟେ କହୁଛେଁ, ଆର୍ ମୁଇଁ ପଦେ ଲେଖିଛେଁ କାଣା, ଯେ ଗୁଟେ ଠାନେ ଶିକାର ଭାତ ଆର୍ ଦାଏଲ୍ ହେଇଛେ, ଲୋକଟେ ସେନୁ ଖାଇ ବସିଛେ, ଶିକାର ବାଣ୍ଟୁଛେ ଯେ ତାହାକେ ବଏଲା, ଆଜ୍ଞା, ତରକାରୀ ଟିକେ ଆନ ତ ଅଛେ କେଁ ବଏଲା। ଯେ ସେ ଶିକାର ବାଲା, ଶିକାର ବାଲ୍ଟିନ୍ ଧରିକରି ସେ ଭୁଜିର୍ ମୁଖିଆ ନିକେ ଗଲା ଆରୁ କାକା ହେନୁ ଜଣେ ତରକାରୀ ମାଗୁଛେ ବଏଲା। ଯେ ସେ ଲୋକଟା କାଁ ବୋଲଛେ ଜାନିଛନ୍? କାଁ କରବା ତରକାରୀ ବା? ତରକାରୀ କାଁ କରବା ବୋଲିକରି ପଚରଉଛେ। ଜରିଟାକେ ଭରିକରି ତାର କନିଆ ଲାଗି ନେଇ ନେଇଥିତା। ସେ ଦାଏଲ୍ ଭାତ ଦେଇଛ, କାଣା ଖାଇବା? ତରକାରୀ ତ ନାଇଁ ଆନି ସେମାନେ, ଯା ଘରେ ଲେତି ଲୁତା ଅଛି, ନହେଲେ ଉଠି ଦେ ତ। ଲେତିଟେ ଥିନି ବୁଝା ତାର ଖୋଲି ଥିବା। ଦାଏଲ୍ ଭାତ ଲେତି ପରେ ଖାଇବା ବଏଲେ ମୁଇଁ ସେଟାକେ ମୋର୍ କବିତା ଧାଡ଼େ ଲେଖଲି। ନିରାମିଷ ମାନକୁ ଗୁଟେ ଲେତି ଦେମା ଥୁଇ, ଦାଲି ଭାତ ସାଙ୍ଗେ ଲେତି ଖାଇବେ ଚୁହି ଚୁହି। ଡମ୍ ବଜା ଡିଜେ ସାଉଣ୍ଡ ଦୁଲକି ଯିବା ଛାତି, ନା ନୌକାରେ ବସି ବାବୁ ଯିବାରେ ବରାତି। ଟିଟଲାଗଡ଼ର ମାଇ ଆରୁ କଲିକତାର ବାଇ। ଯେନ୍ ଯେନ୍ ଠାନେ ବି ବାଇ ନାଚ ହଉଛେ, ଆପଣମାନେ ଜାନିଛନ୍, ସେଠାନେ ସିଆନ ସୁଜନ ଲୋକମାନେ ମନା କରି ଦେଖସନ୍, ପିଲାମାନେ ନାଇଁ ମାନେ ରାନୀ ପକାସନ୍ ଯେତେବେଳକେ, ସେ ସିଆନ ଲୋକମାନେ ତେହେରୁ ଦେଖବାର୍ କେ ବାଧ୍ୟ ହେସନ୍, ଖୁଲା ଖୁଲି ତ ଦେଖି ନାଇଁ ପାରନ୍। କେନ୍ ପାନଗୁଡ଼ାର କନୁ, କେନ୍ ଚାହା ଦୁକାନର ତରୁ, ଚାହା ଟିକେ ପିଇ ପିଇ କରି ଭଲ୍ ନାଚୁଛନ୍ ଯେ କାଁ କରବୁ ଇଲୋ, ଖୁଲା ଖୁଲି ଦେଖି ପାରୁଛୁ ରେ ଭାୟା। ସେମାନେ ଯଦି ସତେ ମନା କରତେ, ସେଟା ବନ୍ଦ ହେଇପାରତା। ଟିଟଲାଗଡ଼ର ମାଇ ଆରୁ କଲିକତାର ବାଇ, ଅଧା ପିନ୍ଧି ନାଚୁଥିବେ ଘୁଡ଼ା ପିଇ ପିଇ। ଝିଙ୍ଗା ଟିକା ଡବଲ ବଟା। ଝିଙ୍ଗା ଟିକା ବୋଇଲେ କାଣା ଆପଣମାନେ ଜାନିଛନ୍? ଏବେ ଘାଏ ମୁଇଁ ଯାଇଥିଲି ଆମର ବିଭୂତି ଘରକେ, ତାର ଛୁଆଟେ ଏଡ଼କିଟେ ଅଛେ, ଶିଶୁ ମନ୍ଦିର ପଢୁଛେ। ବାବୁରେ, କେତେ ପଢୁଛୁ? 5 ବୋଇଲା। ବରଷକ କେତେ ମାସ ରେ ବାବୁ ବୋଇଲି ଯେ ମୁଇଁ ନାଇଁ ଜାନିବାର। ତାର ସାଙ୍ଗ ଗୁଟେ କ୍ରିକେଟ ଖେଲି ଯିବା ଲାଗି ଡାକି, କ୍ରିକେଟ ଗେଡ଼ା ଗୁଟେ ଧରିକରି। ମୁଇଁ ଜାନିଛେଁ ବୋଇଲା। କେତେ ମାସ ହେ? 12 ମାସ ହେ ବୋଇଲା। ଯାଉ, ଭେରି ଗୁଡ୍, ଭଲ୍ ପଢୁଛୁ ରେ ବାବୁ ବୋଇଲି, ସେ ଛୁଆ କାଁ ବୋଲୁଛେ, ମୁଇଁ ଏଇଟା କରି ପାଠ ପଢି କରି ଜାନିଛେଁ ଯେ। କେନ୍ତା କରି ସେ ଜାନିଛୁ? ନାଇଁ, 12 महीने के 12 तारीख से तुझको प्यार जुटाऊंगा रे, ଝିଙ୍ଗା ଟିକା, ଝିଙ୍ଗା ଟିକା। ହେତି ମୁଇଁ ବରଷକ 12 ମାସ ବୋଲି ଜାନିଛେଁ ବୋଇଲା। ଯାହା ବି ହଉ, ଜାନିଛୁ ଯେ ବଡ଼ କଥା ହେ ରେ ବା। ତ ସେ ଝିଙ୍ଗା ଟିକା ଏନ୍ତା ମଜବୁତ ହେଲାନ ଇହାଦେ ଯେ ଭାଗବତ ମାନକେ ବି ତାର ପ୍ରୟୋଗ କରା ହେବା। ଆମର ଆଡ଼େ ଭାଗବତ ମାନେ ଇଆଡ଼େ ଯେନ୍ ହଉଛେ, ଗୋବିନ୍ଦ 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 ପଦୁ ଗଲୁଛି ମକରନ୍ଦ, ପଦୁ ଗଲୁଛି ମକରନ୍ଦ, ଏଟା ପାଲିଆ ହେସି। ହେଟା ନାଇଁ କଲେ ବି ହେବା। ମୁଇଁ ଗୁଟେ ଉପାୟ ବତେଇ ନଉଛେଁ, ଦେଖୁନ୍, ମନକେ ଆଇଲେ କରବେ, ଯେନ୍ ଯେନ୍ ମାନଙ୍କର ଗାଁ ଥି ହଉଛେ ଭାଗବତ। ଗୋବିନ୍ଦ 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 ପଦୁ ଗଲୁଛି ମକରନ୍ଦ। ଯାହା କେନ୍ ଲାଗି ପାଲିଆ ମାନେ, ହେ ଝିଙ୍ଗା ଟିକା, ଝିଙ୍ଗା ଟିକା, ଝିଙ୍ଗା ଟିକା, ଝିଙ୍ଗା ଟିକା, ହେ, ହେ, ହେ। ସେ ମକରନ୍ଦ ପାନ କରି ହେଲେ ତରିଲେ ବ୍ରଜ ନାରୀ। ହେ ଝିଙ୍ଗା ଟିକା, ଝିଙ୍ଗା ଟିକା, ଏନ୍ତା କଲେ ବି ହଉଛେ। ଡବଲ ବଟା ବେଲେ କାଣା? ଇ ଭାଇ ଆମର ଡିଜେ ସାଉଣ୍ଡ ରଖିଛନ୍, ଯେତେବେଲେ ପ୍ରସେସନ ମାନକେ ଆପଣ ମାନେ ଦେଖବେ, ରିବା, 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 ଡବଲ ବଟା ବେଲେ ଡେଗି ନଉଥିସନ୍, ସେଟା କାଣା ହେଇଛେ କାହିଁ ଜାନବୁ? ଡବଲ ବଟା କି ରିବନ ଫିତା ହେଇଛେ। ଝିଙ୍ଗା ଟିକା ଡବଲ ବଟା, ରସବତୀ ବିଲାସ, ଗୀତର ସୁରେ ଧରେଇ ନେବେ ଦେଶୀ ଯେ ଗିଲାସ। ନାଚୁଥିବେ ନାଗିନା ଯେ କେତେ ଡିସ୍କୋ ପିଲା, ନିଶାର ସୁରେ ଠେଲା ପେଲା କେତେ ଯେ ଝମେଲା। ଘୁଡ଼ା ପାଉଚ ଫିକା ଫୁକି ମୁଣେ ଝିଟା ଝୁଟି, ଯେ ଯାହାକେ ପାରଲା ଫୁତାର ହେବେ ପିଟା ପୁଟି। ଫୁଟା ମାବାନ ଫଟକା କୁପି ଆର୍ ଝରଝରି, ଛାନି ଜୁଏ ଲାଗଲେ ହାତେ ଅଛନ୍ ନେତା ମନ୍ତ୍ରୀ। ରୁଙ୍ଗି ରୁଙ୍ଗି କରି ସେନୁ ଖାଏ ମା ଶିକାର, ଶିକାର ଖଙ୍ଗି ଗଲେ ବେଟା ଉଲି ନେମା ଘର। ଝିଟି ନେମା ଅତର ଯେ, ଅତର ଗୁଟେ ମରା ହେସି ଫେଫଲ ବାଗିଟା, କାଁ କରି? ସେ ଅତରକେ ଶୁଙ୍ଘି ଦେଖବେ ମଦ ମଦ ଗନ୍ଧୁଥିସି, ସେ ଲାଗି ଝିଟି ନେବେ। ପିଲା ଲୋକ ଯେନ୍ତା ଗନ୍ଧୁଥିବା, ନାଇଁ ପିଲା ଲୋକ ବି ହେନ୍ତା ଗନ୍ଧୁଥିବା, ସର୍ବେ ହୋଇବେ ଏକାକାର, ନଥିବ ଭେଦର ବିଚାର, ସେଥିର୍ ଲାଗି ବୋଲିକରି ସେଟା ଝିଟସୁଁ। ଝିଟି ନେମା ଅତର ଯେ ଯିବା ତ କହରି, ମଦର ଗନ୍ଧି ଅତରେ ତ ନାଇଁ ହୁଏ ବାରି। ଦିଲବାଲେ ଦୁଲନିଆ। ସେ ଟୁକେଲଟା ଭାଷେ ନା ଖାଲି ଦୁଲନିଆ, ଆର୍ ଯେତ୍କି ମତୁଆର ବରା ଯାଇଛୁ ସବ୍ ଦିଲବାଲା। ଦିଲବାଲେ ଦୁଲନିଆ ଧରି କରି ଆମା, ପାର୍ଟି ଦିନେ ବଫେ ଭୁଜି ଭିକ ମାଗି ଖାଏମା। ହେ ମନସାର ମହାରାଜର ଗାଡ଼ି ଯେନ୍ ନେଇଥିବୁ, ସେଥିର୍ ହେଲ୍ପରର ଯେତ୍କି ତାକତ ହେ, ଇ ଲୋକ୍ ପିଲାର ମାମୁଁ ମୋଲା ଭାର ନେଇଛୁ, ଇ ଲୋକର ବି ହେତ୍କି ତାକତ ହେ। ସେଥିର୍ ଲାଗି ସେଠାନେ ଯେନ୍ ମାନେ ଆଇଛନ୍ ୱେଷ୍ଟ ବେଙ୍ଗଲନୁ ନେକଟା ପିନ୍ଧି କରି, ଆମର ସଂସ୍କୃତି କହେସି, ଇଟା ମୋର ମୌଲା ଶ୍ୱଶୁରାନ, ଇଟା ମୋର କକା ଶ୍ୱଶୁରାନ, ଶିକାର ଟିକେ ଦେ, ମିଠା ଟିକେ ଆନ, ସେଟା ଆର୍ ନେନ। ସିଂହାସନେ ବସିଥିବେ ବାବୁ ଆରୁ ବୁଇ, ଲୋକ ଆସି ଯାଉଥିବେ ଲଫାଫା ଧରେଇ। ମେଲା ଲଫାଫାଟାକେ ସୁଖା ପିପଲ ପତର ଯୁଡ଼େ ଭରି ନେ ଆର୍ ପିଲାକେ ଧରେ ନେ, 500 ଟଙ୍କା ଯୁଡ଼େ ଅଛି ବେଟା ଲାଗ୍ବା ତାହାକେ। ପେଟେ ଖାଇକରି ପଲେଇ ଆଇବୁ। ତ ଇନୁ ମୁଇଁ ସିଧା କହେମି, ବାବୁ ହେଲେ ପାଇକ, ଛୁଆ ଯେନ୍କେ ପାଇ ହଉଛେ, ବାବୁ ହେଲେ ପାଇକ, ଜହ୍ନ ମାମୁର ଗୀତ ଗାଇ, ବିହାର କଥା ଶୁନି ଶୁନି ବଣ୍ଟି ଗଲା ଶୁଇ। ବଣ୍ଟିର ବାପା ଆଇଛନ୍, ବଣ୍ଟିର ମା ଛୁଆକେ ଭୁରଥଉଛନ୍। କବିତାର ଶେଷ ପଦ, ସେ ଝରକା ତଲେ ଠିଆ ହେଇଛନ୍, ମନକେ ଲାଗଲେ ତାଲି ଗର୍ଜି ଯିବାର କଥା। ବଣ୍ଟିର ବାପା କାଣା କହୁଛନ୍ ପଦେ ଶୁନମା। ଆରେ ଶୁନୁଥିଲେ ବଣ୍ଟିର ବାପା ବଏଲେ ରେ ବଣ୍ଟିର ମା। ଶୁନୁଥିଲେ ବଣ୍ଟିର ବାପା ବଏଲେ ରେ ବଣ୍ଟିର ମା। ବାବୁର ବେଲକେ କାଏଁ ଏତେ ସାନି ଘାଟି ହେମା ରେ ବଣ୍ଟିର ମା। ଆରେ ମୋର୍ ବଣ୍ଟିର ମା ରେ, ବାବୁର ବେଲକେ ମନ୍ଦିର ବିହା କର୍ମା ରେ। ଡମ୍ ବଜା ଡାକା ସାଉନ କାଏଁ ଲମଉଥିମା। ଡମ୍ ବଜା ଡାକା ସାଉନ କାଏଁ ଲମଉଥିମା। ଘଟ ଶଙ୍ଖ ହରି ବୋଲ ହୁଲହୁଲି ଦେମା ରେ ବଣ୍ଟିର ମା। ଆରେ ମୋର୍ ବଣ୍ଟିର ମା ରେ, ଶୁଭେ ଶୁଭେ ବିହା ପଟେଇ ନେମା ରେ। ସମାଜରେ ଯେନ୍ ଜିନିଷଟେ ଅକାମ କରୁଛେ, ମତେ ଲାଗ୍ସି କବିଟେ କଲମ ଚଲାସି। ଇହାଦେ ବିହା ବରପନ ସିଜନ ଏ, ଆପଣମାନଙ୍କର ଘରେ ଘରେ ବିହା ବରପନ ହଉଛେ। ବଣ୍ଟିର ମା ଗୁଟେ କଥା କହୁଛେ, ବଣ୍ଟିର ବାପା ଗୁଟେ କଥା କହୁଛେ। ବଣ୍ଟିର ମାର କଥା ମାନିକରି ଚଲବାର ଏ କି ବଣ୍ଟିର ବାପାର କଥା ମାନିକରି ଚଲବାର ଏ, ଫଇସଲା ଆପଣମାନଙ୍କର ହାତେ ରହୁଛେ। ଧନ୍ୟବାଦ, ଜୁହାର, ଜୟ କଳା। ବହୁତ।